ହ୍ୟାଲୋ ଫ୍ରେଣ୍ଡସ୍, ଜୁହାର ଜୟ ମା ସମଲେଇ। ଫେର୍ ଥରେ ଆପଣମାନଙ୍କର ଲାଗି ଦଶହରା ଲାଗି ପୁରା ନୂଆ ନୂଆ କଲେକ୍ସନ୍ ଧରିକିରି ଆସିଛୁ ଆମେ ଶାଢ଼ୀ ମାନେ। ଆଉ ଆଜି ଦେଖମା 2000 ନୁ 4000 ଯାକ ଦେଖମା, ଫେର୍ ନେକ୍ସଟ ଭିଡିଓରେ 4000 ନୁ 8000, 8500 ଯାକ ଦେଖମା। ତ ଆସୁନ୍ ଦେଖମା ଭିଡିଓ। ତ ଦେଖୁନ୍, ଇଟା ଗୁଟେ 2000ର କଲେକ୍ସନଟେ ଆସିଗଲା। ଦେଖୁନ୍ କେତେ ବଢ଼ିଆ କାମ ହେଇଛେ ଇଟା। ମେରୁନ୍ କଲରରେ ଶାଢ଼ୀଟା ଅଛେ। ଦେଖୁନ୍, ଇନୁ ସପ୍ଟା ସପ୍ଟା କିଛି ଏନ୍ତା କାମ ହେଇଛେ ଇନୁ। ପୁରା ଶାଢ଼ୀଟା କିଛି ଏନ୍ତା ମିଲବା। ତାର ଆଞ୍ଚଲ ସାଇଡଟା ଦେଖିଦେମା ଇହାଦେ। ଆଞ୍ଚଲ ସାଇଡଟା ବି ଦେଖୁନ୍, କିଛି ଏନ୍ତା କାମ ହେଇଛେ। ପୁରା ଶାଢ଼ୀଟା ଏନ୍ତା ମିଲବା। ଦେଖୁନ୍। ତ ଯିମା ଇହାଦେ ନେକ୍ସଟ କଲେକ୍ସନ। ତ ଦେଖୁନ୍, ଇଟା ଗୁଟେ ଆସିଗଲା ଗୁଟେ ନୂଆ କଲେକ୍ସନଟେ। ଦେଖୁନ୍, ତାର ଆଞ୍ଚଲ ସାଇଡଟା ଇଟା ଏନ୍ତା କିଛି ଅଛେ, ରେଡ୍ କଲର ବର୍ଡର ଅଛେ। ପୁରା ଶାଢ଼ୀଟା କିଛି ଏନ୍ତା ମିଲବା। ଦିହି ସାଇଡଟା ପୁରା ଦେଖିଦେମା ଇହାଦେ। ଦେଖୁନ୍, ବହୁତ ବଢ଼ିଆ ୟୁନିକ୍ କଲରଟେ ଅଛେ। ଆଉ ତାର ରେଞ୍ଜଟା 2200। ଦେଖୁନ୍, ଇଟା ଗୁଟେ ଆସିଗଲା ଗ୍ରୀନ୍ କଲରରେ, ବଟଲ ଗ୍ରୀନ୍ କଲରରେ ଅଛେ। ଦେଖୁନ୍, ଶାଢ଼ୀଟା କେନ୍ତା ଲାଗୁଛେ। ଇନୁ କିଛି ଏନ୍ତା ସପ୍ଟା ସପ୍ଟା କାମ ଅଛେ। ପୁରା ଶାଢ଼ୀଟା କିଛି ଏନ୍ତା ଆସବା। ଆଉ ତାର ରେଞ୍ଜଟା 2200 ପଡ଼ବା। ଦେଖିଦଉନ୍, ଆଞ୍ଚଲ ସାଇଡଟା ମେରୁନ୍ କଲରରେ ଅଛେ। ଦେଖୁନ୍, ଦେଖୁନ୍, ବ୍ଲୁ କଲରରେ ଗୁଟେ କଲେକ୍ସନ ଆସିଯାଇଛେ, ପେପର ଧଡ଼ିରେ ଅଛେ ଇଟା। ଦେଖୁନ୍, କପଡ଼ାଟା ପୁରା ବହୁତ ପାଲିଶ ଅଛେ, ଆଉ ପୁରା ବହୁତ ଲମ୍ବା ଚଉଡ଼ା ବି ଅଛେ ଶାଢ଼ୀଟା, ପୁରା ନାପି ଛୁଇଁ ଶାଢ଼ୀଟା। ତାର ଆଞ୍ଚଲ ସାଇଡଟା ଇଟା ଆସବା, ଡିପ୍ ମେରୁନ୍ କଲରରେ ଆଞ୍ଚଲ ସାଇଡଟା ଅଛେ। ତାର ପୁରା ଦିହିଟା କିଛି ଏନ୍ତା ଆସବା। ଆଉ ତାର ରେଞ୍ଜଟା 2300 ପଡ଼ବା। ତ ଦେଖୁନ୍, ଇଟା ଗୁଟେ ପୁଢ଼ା କଫି କଲରର ଗୁଟେ ଆସିଗଲା, ତାର ବର୍ଡରଟା ମଠା କଲରରେ ଅଛେ। ଇଟା ବ୍ଲାକ୍ ନୁହେଁ, ଇଟା ପୁଢ଼ା କଫି କଲରରେ। ତାର ଆଞ୍ଚଲ ସାଇଡଟା ଦେଖିଦମା, ତାର ଆଞ୍ଚଲ ସାଇଡଟା ମଠା କଲରରେ ଅଛେ। ଦେଖୁନ୍, କିଛି ଏନ୍ତା ଅଛେ ଆଞ୍ଚଲଟା, ପୁରା ଶାଢ଼ୀଟା କିଛି ଏନ୍ତା ଦେଖବାର୍ କେ ମିଲୁଛେ। ଆଉ ତାର ରେଞ୍ଜଟା 2400 ପଡ଼ବା। ତ ଦେଖୁନ୍, ଇଟା ଗୁଟେ ହାଫ ହାଫରେ ଆସିଗଲା ସପ୍ଟା ଡିଜାଇନ, ବହୁତ କମ୍ ରେଞ୍ଜରେ ଅଛେ ଇ ଶାଢ଼ୀଟା। ପୁରା ଲମ୍ବା ଚଉଡ଼ା ବହୁତ ଆସବା ଇ ଶାଢ଼ୀରେ। ଦେଖୁନ୍, ପୁରା ଶାଢ଼ୀଟା ଏନ୍ତା ଆସବା। ତାର ଆଞ୍ଚଲ ସାଇଡଟା ଦେଖିଦମା। ଆଞ୍ଚଲ ଦେଖୁନ୍, ରେଡ୍ କଲରରେ ଆଞ୍ଚଲ ଅଛେ। ଇତାର ରେଞ୍ଜଟା ଆପଣଙ୍କୁ 2500 ପଡ଼ବା। ତ ଦେଖୁନ୍, ଇଟା ଗୁଟେ ଟେରାକୁଟାରେ ଆସିଗଲା। ଦେଖୁନ୍, ଡିପ୍ ସ୍କାଏ କଲରରେ ଅଛେ ଇଟା। ପୁରା ଶାଢ଼ୀଟା କିଛି ଏନ୍ତା ମିଲବା। ଇନୁ କିଛି ଟେରାକୁଟା ଏନ୍ତା କାମ ଅଛେ ଇନୁ। ଦେଖୁନ୍, ତାର ଆଞ୍ଚଲ ସାଇଡଟା ଦେଖିଦମା। ତାର ଆଞ୍ଚଲଟା ଦେଖୁନ୍, ନୂଆ ଡିଜାଇନରେ କାମ ହେଇଛେ ଇଟା। ଏଇଟା ମାତ୍ର ଆପଣଙ୍କୁ 2500 ପଡ଼ବା। ତ ଦେଖୁନ୍, ଇଟା ଗୁଟେ ଗ୍ରୀନ୍ କଲରରେ ଆସିଗଲା। ଆଞ୍ଚଲ ସାଇଡଟା ଦେଖିଦମା ଇହାଦେ। ଆଞ୍ଚଲ ସାଇଡଟା କିଛି ଏନ୍ତା ମିଲବା। ଇଟା ଆପଣଙ୍କୁ 2600 ପଡ଼ବା। ଦେଖୁନ୍, ଇଟା ଗୁଟେ କଲେକ୍ସନଟେ ଆସିଗଲା, ବହୁତ ଚଲୁଛେ ଇ ଶାଢ଼ୀଟା। ଶସ୍ତା, ସୁନ୍ଦର, ମଜବୁତ ଯେନ୍ କହେସନ୍, ଇ ଶାଢ଼ୀଟା ଏ। କପଡ଼ା ବି ବହୁତ ପାଲିଶ ଅଛେ। ଆଉ ଇ ଶାଢ଼ୀଟା ଅରେଞ୍ଜ କଲରରେ ଅଛେ ଇଟା ଶାଢ଼ୀଟା। ଭିଡିଓରେ ରେଡ୍ କଲର ଦେଖାଯାଉଛେ, ଲେକିନ୍ ଇ ଶାଢ଼ୀଟା ଅରେଞ୍ଜ କଲରରେ ଅଛେ। ତାର ବର୍ଡରଟା ମେହେନ୍ଦି କଲରରେ ଅଛେ ଇଟା। ତାର ଆଞ୍ଚଲ ସାଇଡଟା ଦେଖିଦମା। ଆଞ୍ଚଲଟା ଦେଖୁନ୍, ମେହେନ୍ଦି କଲରରେ ବହୁତ ବଢ଼ିଆ କାମ ହେଇଛେ। ଇନୁ ଏନ୍ତା କିଛି ହରିଣ କାମ ହେଇଛେ ଇନୁ। ଆଉ ତାର ରେଞ୍ଜଟା 2600 ପଡ଼ବା। ଦେଖୁନ୍, ଇଟା ଗୁଟେ ହାଫ ହାଫରେ ଗ୍ରୀନ୍ ଆଉ ରେଡ୍ କଲରରେ ଆସିଗଲା ଶାଢ଼ୀ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। ଆଞ୍ଚଲ ସାଇଡଟା ଦେଖିଦମା। ଆଞ୍ଚଲଟା ଦେଖୁନ୍, ବ୍ଲାକ୍ କଲରରେ ଇନୁ ପର୍ପଲ କଲର ଭରା ହେଇଛେ କାମ ଇଟା। ଦେଖୁନ୍, କେତେ ସଫା ସଫା କାମ ହେଇଛେ ଯେ ଇଟା। ଏଇଟା 2600 ପଡ଼ବା ମାତ୍ର। ତାର ଆଉ ଗୁଟେ କଲର ଆସିଯାଇଛେ, କଲର ଗୁଟେ ବହୁତ ଗର୍ଜିୟସ୍ ଲାଗୁଛେ, କଲରଟା ବହୁତ ବଢ଼ିଆ ଲାଗୁଛେ, ୟୁନିକ୍ କଲରରେ ଅଛେ, ପର୍ପଲ କଲର ଆଉ ଅରେଞ୍ଜ କଲର କାମ ହେଇଛେ ଇଟା। ଦେଖୁନ୍, ପୁରା ଶାଢ଼ୀଟା କିଛି ଏନ୍ତା ମିଲବା। ତାର ଆଞ୍ଚଲ ସାଇଡଟା ଦେଖିଦମା। ଆଞ୍ଚଲଟା ଦେଖୁନ୍, ସେମ୍ କିଛି ଏନ୍ତା ମିଲବା। ବାକି ସେନୁ କଲର ଭରା ହେଇଥିଲା, ଇନୁ ରେଡ୍ କଲରରେ ଏନ୍ତା କିଛି ଅଛେ ଆଞ୍ଚଲଟା। ଆଉ ତାର୍ ରେଞ୍ଜଟା ବି 2600 ପଡ଼ବା। ତ ଦେଖୁନ୍, ଫେର୍ ଗୁଟେ କଲର୍ ଅପସନ୍ ଆସିଗଲା। ଏଟା ଗ୍ରୀନ୍ କଲର୍ରେ ଅଛେ ଆଉ ରେଡ୍ କଲର୍ରେ ଅଛେ। ପହଲା ଶାଢ଼ୀ ଯେନ୍ ଦେଖିଥିଲୁ, ଇନୁ ରେଡ୍ କଲର୍, ଇ ସବୁ ରେଡ୍ କଲର୍ରେ ଥିଲା, ସେଟା ଗ୍ରୀନ୍ କଲର୍ରେ ଥିଲା, ଲେକିନ୍ ଇଟା ଉଲ୍ଟା ଅଛେ କଲର୍ଟା। ତାର୍ ଆଞ୍ଚଲ୍ ସାଇଡ୍ଟା ଦେଖିଦେମା। ଆଞ୍ଚଲ୍ ଭିଲ୍ କିଛି ଏନ୍ତା ସେମ୍ ଟାଇପ୍ରେ ଆସ୍ବା। ପୁରା ଶାଢ଼ୀଟା କିଛି ଏନ୍ତା ମିଲବା। ଆଉ ତାର୍ ରେଞ୍ଜଟା ଭିଲ୍ 2600। ତ ଦେଖୁନ୍, ବ୍ଲୁ କଲର୍ରେ ଗୁଟେ ଆସିଗଲା, ବହୁତ ବଢ଼ିଆ ଲାଗୁଛେ ଡିଜାଇନଟା। ରେଡ୍ କଲର୍ରେ ଅଛେ ଇଟା ବର୍ଡର, ଆଉ ଦିହିଟା ବ୍ଲୁ କଲର୍ରେ ଆସ୍ବା। ଆଞ୍ଚଲ୍ ସାଇଡ୍ଟେ ଦେଖିଦେମା, ଆଞ୍ଚଲ୍ ଭିଲ୍ ବ୍ଲୁ କଲର୍ରେ ଅଛେ। ଦେଖୁନ୍, ଆଞ୍ଚଲ୍ ଭିଲ୍। ପୁରା ଶାଢ଼ୀଟା କିଛି ଏନ୍ତା ମିଲବା। ଇତାର୍ ରେଞ୍ଜଟା ଆପଣଙ୍କୁ ମାତ୍ର। ତ ଦେଖୁନ୍, ଇଟା ଗୁଟେ ପିଙ୍କ କଲର୍ରେ ଆସିଗଲା। ତାର୍ ଆଞ୍ଚଲ୍ ସାଇଡ୍ରୁ ପହଲା ଦେଖିଦେମା। ଶାଢ଼ୀଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ପିଙ୍କ କଲର୍ରେ ଅଛେ। ତାର୍ ବର୍ଡରଟା ମେରୁନ୍ କଲର୍ରେ ଅଛେ। ତାର୍ ଦିହି ସାଇଡ୍ଟା କିଛି ଏନ୍ତା ଆସ୍ବା ଇଟା। ତାର୍ ଦିହିଟା ଇଟା ଦେଖୁନ୍, ଏଟା ମାତ୍ର 2700 ପଡ଼ବା। ତ ଦେଖୁନ୍, ଇଟା ଗୁଟେ କଫି କଲର୍ରେ ଆସିଗଲା, ପେପର ଧଡ଼ିରେ ଆସିଛେ, ଟେରାକୋଟା ଡିଜାଇନ ଅଛେ ଇଟା। ଦେଖୁନ୍, ଶାଢ଼ୀଟା ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। ପେପର ଧଡ଼ିରେ ଇଟା ରେଡ୍ କଲର୍ ପେପର ଧଡ଼ିରେ ଅଛେ। ପୁରା ଶାଢ଼ୀଟା କିଛି ଏନ୍ତା ମିଲବା। ତାର୍ ଆଞ୍ଚଲ୍ ସାଇଡ୍ଟା ଦେଖିଦେମା। ଆଞ୍ଚଲଟା ଦେଖୁନ୍, ବଡ଼ ଶାଢ଼ୀର ଗୁଟେ ଆଞ୍ଚଲ ଦେଇଛେ ଇଟା। ତାର୍ ସାଙ୍ଗେ ବ୍ଲାଉଜ ପିସ୍ ବି ଆସିଯିବା ଇନୁ। ଆଉ ତାର୍ ରେଞ୍ଜଟା 3000 ପଡ଼ବା। ଦେଖୁନ୍, ଇଟା ଗୁଟେ ପର୍ପଲ କଲର୍ରେ ଆସିଗଲା, ଟେରାକୋଟା ଡିଜାଇନରେ ପେପର ଧଡ଼ି ଅଛେ ଇଟା। ପୁରା ଶାଢ଼ୀଟା ଦେଖୁନ୍, ଇନୁ ଦେଖୁନ୍, ବେଲୁନ ମାନେ ଇଟା ଧରିଛନ୍। ଦେଖୁନ୍, ପୁରା ଶାଢ଼ୀଟା ଏନ୍ତା ଆସ୍ବା। ତାର୍ ଆଞ୍ଚଲ ସାଇଡ୍ଟେ ଦେଖିଦେମା। ତାର୍ ଆଞ୍ଚଲ ଦେଖୁନ୍, ଗର୍ଜେସ୍ ଆଞ୍ଚଲ ଅଛେ, ଏଟା ଚକ୍ର ଚକ୍ର ଇନୁ କାମ ହେଇଛେ। ତାର୍ ସାଙ୍ଗେ ବ୍ଲାଉଜ ପିସ୍ ବି ଇନୁ ଆସ୍ବା। ଆଉ ପେପର ଶାଢ଼ୀ ଯାହା ବି ଦେଖୁଛନ୍, ସବୁ 120 ନମ୍ବର ସୂତାରେ ଆସୁଛେ। ତାର୍ ରେଞ୍ଜଟା 3000 ପଡ଼ବା। ତ ଦେଖୁନ୍, ଇଟା ଗୁଟେ ମେହେନ୍ଦି କଲର୍ରେ ଆସିଗଲା, ପେପର ଧଡ଼ିରେ ଅଛେ, ଟେରାକୋଟା ଡିଜାଇନ। ପୁରା ଶାଢ଼ୀଟା କିଛି ଏନ୍ତା ମିଲବା। ଦେଖୁନ୍, ତାର୍ ଆଞ୍ଚଲ ସାଇଡ୍ଟା ଦେଖିଦେମା। ତାର୍ ଆଞ୍ଚଲଟା ଦେଖୁନ୍, ରେଡ୍ କଲର୍ରେ ଅଛେ, ବ୍ଲାଉଜ ପିସ୍ ବି ଆସିଯିବା ଇନୁ। ଏଇଟା ବି 3000 ପଡ଼ବା। ତ ଦେଖୁନ୍, ଇଟା ଗୁଟେ ତାର୍ କଲର୍ ଅପସନ୍ଟେ ଆସିଯାଇଛେ, ପର୍ପଲ କଲର୍ରେ ଅଛେ ଇଟା। ପୁରା ସେମ୍ ଏ ଶାଢ଼ୀ। ଇଟା ମେହେନ୍ଦି କଲର୍ରେ ଇ ଶାଢ଼ୀଟା ଅଛେ, ଏଇଟା ପର୍ପଲ କଲର୍ରେ ଅଛେ, ଦେଖୁନ୍। ତ ଇହାଦେ ଯିମା ନେକ୍ସଟ କଲେକ୍ସନ୍। ଦେଖୁନ୍, ଇଟା ଗୁଟେ ନୂଆ କଲେକ୍ସନ୍ଟେ ଆସିଗଲା, ମେହେନ୍ଦି କଲର୍ରେ ଧଡ଼ି ଅଛେ ଇଟା, ଟେରାକୋଟା ଇଟା ଭିଲ୍ ଅଛେ। ଏ ଦେଖୁନ୍, ଇ ଘର୍ ମାନେ ଯେନ୍ ଅଛେ, ଇଟା ମେହେନ୍ଦି କଲର୍ରେ ଇଟା ଭରା ହେଇଛେ। ଦେଖୁନ୍, ପୁରା ଶାଢ଼ୀଟା କିଛି ଏନ୍ତା ମିଲବା। ତାର୍ ଆଞ୍ଚଲ ସାଇଡ୍ଟା ଦେଖିଦେମା ଇହାଦେ। ଆଞ୍ଚଲଟା ଦେଖୁନ୍, ମେହେନ୍ଦି କଲର୍ରେ ଅଛେ। ତାର୍ ସାଙ୍ଗେ ଆପଣଙ୍କୁ ବ୍ଲାଉଜ ପିସ୍ ବି ଆସିଯିବା। ଇଟା ଆପଣଙ୍କୁ 3400 ପଡ଼ବା। କଲର୍ ଅପସନ୍ଟେ ଆସିଗଲା, ଇଟା ରେଡ୍ କଲର୍ରେ ଅଛେ, ସେଟା ମେହେନ୍ଦି କଲର୍ରେ ଭରା ହେଇଥିଲା, ଇଟା ରେଡ୍ କଲର୍ରେ ଭରା ହେଇଛେ ଇଟା। ଇଟା ମାନେ ଦେଖୁନ୍, ତାର୍ ଧଡ଼ିଟା ବି ରେଡ୍ କଲର୍ରେ ଅଛେ। ପୁରା ଶାଢ଼ୀଟା ଏନ୍ତା ମିଲବା। ତାର୍ ଆଞ୍ଚଲ ସାଇଡ୍ଟା ଦେଖିଦେମା। ଆଞ୍ଚଲଟା ବି ଦେଖୁନ୍, ବହୁତ ବଢ଼ିଆ, ପୁରା ଭରି ଭରି କାମ ହେଇଛେ ଇନୁ। ତାର୍ ସାଙ୍ଗେ ବ୍ଲାଉଜ ପିସ୍ ବି ଆସବା ଇନୁ ଭିଲ୍। ଆଉ ତାର୍ ରେଞ୍ଜଟା ଭିଲ୍ 3400 ପଡ଼ବା। ଫେର୍ ଗୁଟେ କଲେକ୍ସନ୍ ଆସିଗଲା, ନୂଆ କଲେକ୍ସନ୍ଟେ ଆସିଛେ ଇଟା। ରେଡ୍ ବ୍ଲୁ କାମରେ ଅଛେ ଇଟା, ବକ୍ସ ଡିଜାଇନରେ ଅଛେ ଇଟା। ଦେଖୁନ୍, ଇନୁ ଧଡ଼ିଟା ବାନ୍ଧ କାମ ହେଇଛେ ଇନୁ। ଏଟାକେ ବାନ୍ଧ କାମ କୁହାଯାଏସି। ଧଡ଼ିର ମଝିନୁ ଇଟା ଏନ୍ତା କାମ ହେଇଥିସି ଯେନ୍। ଇନୁ ମାଛ କାମ ହେଇଛେ ଇଟା ଦେଖୁନ୍। ତାର୍ ଆଞ୍ଚଲ ସାଇଡ୍ଟା ଦେଖିଦଉନ୍। ଆଞ୍ଚଲ ସାଇଡ୍ଟା ରେଡ୍ କଲର୍ରେ ଅଛେ। ଦେଖୁନ୍, ନୂଆ ଡିଜାଇନରେ କାମ ହେଇଛେ ଇଟା। ତାର୍ ସାଙ୍ଗେ ବ୍ଲାଉଜ ପିସ୍ ବି ଆସବା। ଏଟା ମାତ୍ର 3500 ପଡ଼ବା। ଦେଖୁନ୍, ନୂଆ ଡିଜାଇନର ଶାଢ଼ୀଟେ ଆସିଛେ। ଦେଖୁନ୍, ଇନୁ ପୁରା ଉଆଁସ କାମ ହେଇଛେ ଇନୁ ଦେଖୁନ୍। ମଝିନୁ କିଛି ଏନ୍ତା କାମ ଅଛେ, ମେରୁନ୍ କଲର୍ ଇନୁ ମଝିନୁ କାମ ହେଇଛେ। ଉପରେ ଭିଲ୍ ପୁରା ଉଆଁସ କାମ ହେଇଛେ, ଇନୁ ଭିଲ୍ ଧଡ଼ିନୁ ବାନ୍ଧ କାମ ହେଇଛେ। ଇଟା ରେଡ୍ କଲର୍ ଧଡ଼ି ଅଛେ। ତାର୍ ଆଞ୍ଚଲ ସାଇଡ୍ଟେ ଦେଖିଦେମା। ତାର୍ ଆଞ୍ଚଲ ଦେଖୁନ୍, ମେରୁନ୍ କଲର୍‌ରେ ଅଛେ। ତାର୍ ସାଙ୍ଗେ ବ୍ଲାଉଜ୍ ପିସ୍ ବି ଆସ୍ବା ଇନୁ। ପୁରା ଶାଢ଼ୀଟା କିଛି ଏନ୍ତା ମିଲବା। 3700 ଆସ୍ବା ଇ ଶାଢ଼ୀଟା। ଏଇଟା ଗୋଟେ ନୂଆ କଲର୍‌ଟେ ଆସିଗଲା, ନୂଆ ଡିଜାଇନର ଏ ଶାଢ଼ୀଟା। ପୁରା ଶାଢ଼ୀଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଏଇଟା। ଇନୁ ପର୍ପଲ୍ କାମରେ, ଏଇଟା ପର୍ପଲ୍ କଲର୍ କାମ ହେଇଛେ ଇନୁ। ଇନୁ ସ୍କାଏ ଆଉ ଗ୍ରୀନ୍ କଲର୍ ମାନେ ସୂତାରେ ବୁନା ହେଇଛେ ଏଇଟା। ଦେଖୁନ୍, ନୂଆ କଲର୍‌ଟେ ଆସିଛେ ଏଇଟା। ତାର ଆଞ୍ଚଲ ସାଇଡ୍‌ଟା ଦେଖିଦଉନ୍, ଆଞ୍ଚଲ ବି ନୂଆ କଲର୍ ମାନେ ନୂଆ ଡିଜାଇନରେ ଅଛେ। ପୁରା ଶାଢ଼ୀଟା ଏନ୍ତା ମିଲବା, ତାର ସାଙ୍ଗେ ବ୍ଲାଉଜ୍ ପିସ୍ ବି ଆସ୍ବା। ଏଇଟା 3800 ପଡ଼ବା। ଏଇଟା ଗୋଟେ ପର୍ପଲ୍ କଲର୍‌ରେ ଆସିଗଲା, ମେହେନ୍ଦି କଲର୍‌ରେ ଧଡ଼ି ମୁହଁ ଅଛି ଏଇଟା। ଧଡ଼ି ଦେଖୁନ୍, ମେହେନ୍ଦି କଲର୍‌ରେ ଅଛି। ପର୍ପଲ୍ କଲର୍‌ରେ ଶାଢ଼ୀଟା ତିନିଟା ଆସ୍ବା। ଦେଖୁନ୍, ଶାଢ଼ୀଟା ପୁରା ଏନ୍ତା ଆସ୍ବା। ତାର ଆଞ୍ଚଲ ସାଇଡ୍‌ଟା ଦେଖିଦଉନ୍, ଆଞ୍ଚଲ ନୂଆ ଡିଜାଇନରେ ହେଇଛେ। ଦେଖୁନ୍, ମେହେନ୍ଦି କଲର୍‌ରେ ଅଛି। ତାର ସାଙ୍ଗେ ବ୍ଲାଉଜ୍ ପିସ୍ ବି ଆସିଯିବା। 3900 ପଡ଼ବା ଏଇ ଶାଢ଼ୀଟା। ଏଇଟା ଗୋଟେ ଲାଇଟ୍ କଲର୍‌ରେ ଶାଢ଼ୀଟେ ଆସିଗଲା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ରେଡ୍ କଲର୍ ଇନୁ କିଛି କାମ ଅଛେ, ଇନୁ ଲାଇଟ୍ କଲର୍ କାମ ହେଇଛେ, ମୟୂର ମୟୂର ଇନୁ ଅଛନ୍, ମୟୂର ମାନେ। ଇଟା ଇନୁ ଚକ୍ର କାମ ହେଇଛେ, ଉପରେ ହାତୀ ମାନେ ଅଛନ୍। ଦେଖୁନ୍, ପୁରା ଶାଢ଼ୀଟା କିଛି ଏନ୍ତା ମିଲବା। ତାର ଆଞ୍ଚଲ ସାଇଡ୍‌ଟା ଦେଖିଦମା। ତାର ଆଞ୍ଚଲ ଦେଖୁନ୍, ହରିଣ କାମ ହେଇଛେ ଇନୁ ରେଡ୍ କଲର୍‌ରେ। ତାର ସେ ଆପଣଙ୍କୁ ବ୍ଲାଉଜ୍ ପିସ୍ ବି ଆସ୍ବା। ତ ଇହାଦେ ଦେଖଲା 2000 ନୁ 4000 ଯାଏ, ଫେର୍ ନେକ୍ସଟ ଭିଡିଓରେ ଦେଖମା 4000 ନୁ 8000 ଯାଏ। ଆଉ ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ କରବେ, ଆଉ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଆମର୍ ଭିଡିଓ ମାନେ ଜଲଦି ଆପଣଙ୍କର ପାସ୍‌କେ ଜଲଦି ଜଲଦି ପହଞ୍ଚି ପାରେ।